ପିଲାମାନେ, ଆଜି କାଣା ପଢ଼ମା? ଆମ ଛବି ବହି। ପିଲାମାନେ, ଇଟା କାଣା? କୁକା ପଏଁ। ଏବେ ଇଟା ପର କହେସନ୍। କାଣା କହେସନ୍? ପର କହେସନ୍। ପିଲାମାନେ, ହୁଇଲ୍‌କେ କାଣା କହେସନ୍? ମଟର ଚକ। ଏବେ ଚକ। ଚକ। ପିଲେମାନେ, ଫିସ୍‌କେ କାଣା କହେସନ୍? କୁତୁରି ଝୁରି। ମାଛ। କାଣା? ମାଛ। ପିଲେମାନେ, ଉଇକେ କାଣା କହେସନ୍? ସାବଲତ। ଏବେ ବିନୁଆ। କାଣା? ବିନୁଆ। ପିଲେମାନେ, କଲକେ କାଣା କହେସନ୍ ବୋ? ଧାନ ପିସା ମେସିନ୍। ଠିକ୍, ଠିକ୍, ଠିକ୍। ଇତି ଛବି ଦେଇଛେ ବୋ। ଆସ ପିଲେମାନେ, ଦେଖି ଆସ। ଦିଶୁଛେ। ଦିଶୁଛେ ଏଇଟା। ଏଇଟା। ହଁ। ତୁଇ ଦେଖି ପାରଲୁ? ହଁ। ଦେଖି ପାରଲୁ? ପିଲେମାନେ, ଅରଟ ବେଲେ କାଣା? ମହାତ୍ମା ଗାନ୍ଧୀ ଯେନ୍ କିନ୍ଦରଉଥିଲେ ଚକା। ତ ପିଲେମାନେ, ଏଗ୍‌କେ କାଣା କହେସନ୍? କୁକୁରା ଡିମ୍ବ। କୁକୁଡ଼ା ଡିମ୍ବ? ହଁ। ଭିଡିଓକେ ଲାଇକ୍ କର, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କର, ଆମର୍ ଭିଡିଓକେ ସେୟାର କର, ଆଉ ଭଲ୍ ଭଲ୍ କମେଣ୍ଟ ଗୁଟେ ଗୁଟେ କର, ଯେନ୍ତା କି ଆମେ ଭଲ୍ ଭିଡିଓ ତୁମର୍ ଲାଗି ବନେଇ ପାରମୁ।